କେଉଁ ସଂଖ୍ୟାରୁ 1 ଅନ୍ତର କରି ଅନ୍ତରଫଳକୁ 2 ଦ୍ୱାରା ଭାଗ କରି ଭାଗଫଳରୁ 1 ଅନ୍ତର କରି ଅନ୍ତରଫଳକୁ 2 ଦ୍ୱାରା ଭାଗ କଲେ ଭାଗଫଳ 2 ହେବ? କେଉଁ ସଂଖ୍ୟାରୁ 1 ଅନ୍ତର କରି ଅନ୍ତରଫଳକୁ 2 ଦ୍ୱାରା ଭାଗ କରି, କେନ୍ ସଂଖ୍ୟାକେ 1 ଅନ୍ତର କର୍ମା, ମାନେ ବକ୍ସ ବନାମା, ତାନୁ 1 କମ୍ କର୍ମା, ଯେନ୍ଟାକି ଆମେ ବିଯୋଗ ଫଳ ପାଇଲା, ଏଟାକେ ଆମେ ଅନ୍ତରଫଳ କହେସୁଁ। ଅନ୍ତରଫଳକୁ 2 ଦ୍ୱାରା ଭାଗ କରି, ଅନ୍ତରଫଳକେ ଆମେ 2 ଥି ହରଣ କରିଦେମା, ହେଲେ ଆମେ ଭାଗଫଳ କିଛି ପାଏମା। ଭାଗଫଳରୁ 1 ଅନ୍ତର କରି ଅନ୍ତରଫଳକୁ 2 ଦ୍ୱାରା ଭାଗ କଲେ, ଭାଗଫଳରୁ 1 ଅନ୍ତର କରି, ଭାଗଫଳନୁ 1 କମେଇଦେମା, ଆଉ ତାକେ 2 ଦ୍ୱାରା ଭାଗ କର୍ମା ବେଲେ 2 ହେବା। ଇତାନୁ ଆମେ 1 କମେଇଦେମା, ହେଲେ ବିଯୋଗ ଫଳକେ ଆମେ 2 ଦ୍ୱାରା ଭାଗ କରିଦେଲେ 2 ଆମର ଉତ୍ତରଟା ଆସବାର କଥା। ତ କେଉଁ ସଂଖ୍ୟାରୁ 1 ଅନ୍ତର କରି ଅନ୍ତରଫଳକୁ 2 ଦ୍ୱାରା ଭାଗ କରି ଭାଗଫଳରୁ 1 ଅନ୍ତର କରି ଅନ୍ତରଫଳକୁ 2 ଦ୍ୱାରା ଭାଗ କଲେ ଭାଗଫଳ 2 ହେବ? ଆମେ ପହେଲା ବକ୍ସ ନେଇଛୁଁ, ବକ୍ସ ନୁ ଆମେ 1 କମେଇଦେମା। ଇନେ ଆମେ ଯେତେ ଲେଖମା, ତାନୁ 1 କମେଇଦେମା, ହେଲେ ଆମର ବିଯୋଗ ଫଳଟେ ପାଇସୁଁ। ଇ ବିଯୋଗ ଫଳକେ ଯଦି ଆମେ 2 ଦ୍ୱାରା ହରଣ କରିଦେମା, ହେଲେ ଆମେ କିଛି ସଂଖ୍ୟାଟେ ପାଏମା, ଯେନ୍ଟାକି ଆମର ଭାଗଫଳ ଆଏ। ଇ ଭାଗଫଳକେ ଆମେ ତାରନୁ ଆମେ 1 କମେଇଦେମା, ହେଲେ ଆମେ କିଛି ବିଯୋଗ ଫଳଟେ ପାଏମା, ସେଟାକି ଆମେ ବିଯୋଗ ଫଳ କିମ୍ବା ଅନ୍ତର ଫଳ କହେମା। ତାକେ ଫେରି ଆମେ 2 ଥି ହରଣ କରିଦେଲେ ଆମର ଉତ୍ତରଟା 2 ଆସବା। ତ ଇତାର ସମାଧାନ ଆମେ କର୍ମା। ଆମେ ପହେଲା ବକ୍ସ ହରଣ 2 ସମାନ 2। ତ ବକ୍ସଟା କେତେ ହେବା ଆମେ ଜାନମା। ତ ଇନେ କାଣା କର୍ମା, ହରଣ ଯେହେତୁ ଦେଖୁଛୁଁ, ଆମେ ଇ ଦୁଇ ସଂଖ୍ୟାକେ ଗୁଣନ କରିଦେମା। ସମାନ ଚିହ୍ନାର ଗୁଟେ ଆଡ଼େ ଲେଫ୍ଟ ଆଡ଼େ 2 ଅଛେ, ଆଉ ଗୁଟେ ରାଇଟ୍ ଆଡ଼େ 2 ଅଛେ, ସେଥିଲାଗି ଆମେ 2 ଗୁଣନ 2 କରିଦେମା। ଇନେ ହରଣ ଚିହ୍ନ ଅଛେ, ସେଥିଲାଗି 2 ଗୁଣନ 2 ସମାନ 4 କର୍ମା। ଆମେ ଜାଣିଛୁଁ 4 ହରଣ 2 ସମାନ 2 ଏ। ତ ଇ ବକ୍ସର ମୂଲ୍ୟ ହେଇଗଲା 4। ଆମେ ଏଖେନ୍ ଇନୁ ଏତ୍କି ଦୂର ତକ୍ ସମାଧାନ କର୍ମା, ଯେନ୍ଟାକି କେତେ ବିଯୋଗ 1 ସମାନ 4 ଏ। ଆମେ ସମାନ ଚିହ୍ନର ଡେବ୍ରି ଆଡ଼େ ବିଯୋଗ 1 ଦେଖୁଛୁ, ଆଉ ସମାନ ଚିହ୍ନର ବୁଝନି ଆଡ଼େ ଆମେ 4 ଦେଖୁଛୁ। ସେଥିଲାଗି ଆମେ କାଣା କର୍ମା, ବିଯୋଗଟାକେ ଆମେ ଯୋଗ ଚିହ୍ନାଥି ବଦଲେଇ ଦେମା, 4 ଆଉ 1 ମିଶେଇ ଦେମା, ଯେନ୍ଟାକି 4 1 5 ହେସି। ଆମକୁ ଇଟା ବି ଜଣା ଅଛେ, 5 ନୁ 1 ଗଲେ ଯାଇ ଆମେ 4 ପାଉଛୁ। ତାରପରେ ଆମେ କେତେ ହରଣ 2 ସମାନ 5, ଇତାର ଉତ୍ତର ଆମେ ବହରମା। ହରଣ ଏ ଆଉ ସମାନ ଚିହ୍ନର ପୂର୍ବରୁ 2 ଅଛେ, ସମାନ ଚିହ୍ନର ପରେ 5 ଅଛେ। ତ ଆମେ 5 ଗୁଣନ 2 କର୍ମା। ଯେହେତୁ ଆମେ ହରଣ ଏ, ହରଣ ଚିହ୍ନ ଆମେ ଦେଖୁଛୁଁ, ଆମେ ଇଟାକେ ଗୁଣନ କର୍ମା। 5 ଗୁଣନ 2 ସମାନ 10 ଏ। 10କେ ଆମେ 2 ଥି ହରଣ କର୍ମା ହେଲେ ଆମେ 5 ପାଉଛୁ। ଏଖେନ୍ ଆମେ କେତେ ବିଯୋଗ 1 ସମାନ 10। ଆମେ ବିଯୋଗ ଦେଖୁଛୁଁ ଇନେ, ସେଥିଲାଗି 10 ନେ 1 ମିଶେଇ ଦେମା, 10 1 11 ହେଲା। ସମାନ ଚିହ୍ନର ଡେବ୍ରି ଆଡ଼େ ବିଯୋଗ 1 ପାଉଛୁ, ଆଉ ସମାନ ଚିହ୍ନର ବୁଝନି ଆଡ଼େ 10 ପାଉଛୁ। ସେଥିଲାଗି 10 ଆଉ ଇଟାକେ 1କେ ମିଶେଇ ଦେମା, ଯେନ୍ଟାକି 11 ହେଲା। ତ ଆମର ଉତ୍ତରଟା ଆମେ 11 ପାଏମା। 11 ବିଯୋଗ 1 ସମାନ 10 ହେସି। 10କେ 2 ଥି ହରଣ କଲେ 5 ହେସି, ଆଉ 5 ନୁ ଆମେ 1 କାଟିଦେଲେ 4 ପାଇସୁଁ, ଆଉ 4କେ 2 ଥି ହରଣ କରିଦେଲେ 2 ଆମେ ପାଇସୁଁ। ଯେଉଁ ସଂଖ୍ୟାରେ 2 ଯୋଗ କରି ଯୋଗଫଳକୁ 5 ଦ୍ୱାରା ଗୁଣନ କରି ଗୁଣଫଳକୁ 3 ଦ୍ୱାରା ଭାଗ କଲେ ଭାଗଫଳ 25 ହୁଏ, ସେ ସଂଖ୍ୟାଟି କେତେ? ଯେଉଁ ସଂଖ୍ୟାରେ 2 ଯୋଗ କରି ଯୋଗଫଳକୁ 5 ଦ୍ୱାରା ଗୁଣନ କରି, ସଂଖ୍ୟାଟି ଅଛି ଏଟା, ସଂଖ୍ୟାଟି ଅଛି, ଆମେ ସଂଖ୍ୟା ସାଙ୍ଗେ ଆମେ 2 ଯୋଗ କର୍ମା। ଯୋଗଫଳକୁ 5 ଦ୍ୱାରା ଗୁଣନ କରି, ଇ ଦୁଇଟାକେ ମିଶେଇ ଦେମା, ହେଲେ ଆମେ କିଛି ଯୋଗଫଳଟେ ପାଇସୁଁ। ଯୋଗଫଳକେ 5 ଦ୍ୱାରା ଗୁଣନ କରି କହିଛେ, ସେଥିଲାଗି ଆମେ ଗୁଣନ 5 କର୍ମା। ଗୁଣଫଳକୁ, ଏଇ ଦୁଇଟାକେ ଗୁଣନ କଲେ ଗୁଣଫଳ ଆଏସି। ଗୁଣଫଳକୁ 3 ଦ୍ୱାରା ଭାଗ କଲେ, ଏଇ ଦୁଇଟାକେ ଗୁଣନ କର୍ମା, ଯେନ୍ଟାକି ଗୁଣଫଳ ପାଏମା। ଗୁଣଫଳକୁ 3 ଦ୍ୱାରା ଭାଗ କଲେ, 3 ଦ୍ୱାରା ଆମେ ହରଣ କର୍ମା, ଭାଗଫଳ 25 ହୁଏ। ଆମର୍ ଭାଗଫଳଟା 25 ହେସି। ଇଟା ଆମକୁ ପ୍ରଶ୍ନ ଏ, ମାନେ ବକ୍ସ ନେ ଆମେ କିଛି ସଂଖ୍ୟା ବହରାମା, କିଛି ସଂଖ୍ୟା ଲେଖମା। ଇନେ ଆମେ 2 ଯୋଗ କର୍ମା, ଯେନ୍ଟାକି ଆମେ ଯୋଗଫଳଟେ କିଛି ପାଇସୁଁ। ତାକେ ଫେରି ଆମେ 5 ଥି ଗୁଣନ କର୍ମା, ଯେନ୍ଟାକି ଗୁଣଫଳଟେ ଆମେ ପାଇସୁଁ। ଆଉ ଗୁଣଫଳକେ ଆମେ 3 ଦ୍ୱାରା ହରଣ କରିଦେଲେ ଆମର୍ ଉତ୍ତରଟା 25 ହେବାର କଥା। ଇ ସମସ୍ୟାର ସମାଧାନ ଆମେ ବହରାମା। ପହେଲା, କେତେ ହରଣ 3 ସମାନ 25? ଇ ସମସ୍ୟାର ସମାଧାନ ଆମେ କର୍ମା। ଦେଖମା, ଇନେ ସମାନ ଚିହ୍ନର ଡେବ୍ରି ଆଡ଼େ 3 ଅଛେ, ଆଉ ସମାନ ଚିହ୍ନର ବୁଝିନି ଆଡ଼େ 25 ଅଛେ। ଇ ତିନଟା ହରଣ ହେଇକରି ଅଛେ, ସେଥିଲାଗି 25 ଗୁଣନ 3 କର୍ମା। ହରଣ ଅଛେ, ଗୁଣନ କର୍ମା। 25 ତିରି 75। 75କେ ଆମେ 3 ଥି ହରଣ କଲେ 25 ବାହାରସି। ତ ଏଖେନ୍ ଆମେ କେତେ ଗୁଣନ 5 ସମାନ 75? ଇନେ ଆମେ ଗୁଣନ ଚିହ୍ନା ଦେଖୁଛୁଁ, ସେଥିଲାଗି 75କେ 5 ଥି ହରଣ କର୍ମା। ଯେହେତୁ ସମାନ ଚିହ୍ନାର ଡେବ୍ରି ଆଡ଼େ 5 ଦେଖୁଛୁଁ ଆଉ ବୁଝିନି ଆଡ଼େ 75 ଦେଖୁଛୁଁ, ସେଥିଲାଗି 75କେ ଆମେ 5 ଥି ହରଣ କର୍ମା। ଗୁଣନ ଚିହ୍ନା ଅଛି, ସେଥିଲାଗି ଆମେ ହରଣ କରୁଛୁଁ। 75 ହରଣ 5 ସମାନ 15 ଏ। 15 ପଞ୍ଚେ 75 ହେସି। 15 ଗୁଣନ 5 ସମାନ 75। କେତେ ଯୋଗ 2 ସମାନ 15? 13 ଯୋଗ 2 ସମାନ 15। 15 ନୁ 2 କାଟିଦେମା, ଯେନ୍ଟାକି 13 ହେସି। ତ 13 ଯୋଗ 2 ସମାନ 15 ହେଲା। 15 ଗୁଣନ 5 ସମାନ 75 ହେଲା। 75କେ ଆମେ 3 ଥି ହରଣ କର୍ମା, ଯେନ୍ଟାକି ଆମେ ଭାଗଫଳ 25 ପାଇସୁଁ। କେଉଁ ସଂଖ୍ୟାର ପୂର୍ବବର୍ତ୍ତୀ ଓ ପରବର୍ତ୍ତୀ ସଂଖ୍ୟା ଦ୍ୱୟର ଯୋଗଫଳ 72? ଯେଉଁ ସଂଖ୍ୟାର ପୂର୍ବବର୍ତ୍ତୀ ଓ ପରବର୍ତ୍ତୀ ସଂଖ୍ୟା ଦ୍ୱୟର ଯୋଗଫଳ 72, ସେହି ସଂଖ୍ୟାରେ କେଉଁ ସଂଖ୍ୟାର 8 ଗୁଣ ମିଶିଲେ 100 ହେବ? ଯେଉଁ ସଂଖ୍ୟାର ପୂର୍ବବର୍ତ୍ତୀ ଓ ପରବର୍ତ୍ତୀ ସଂଖ୍ୟା ଦ୍ୱୟର ଯୋଗଫଳ 72। 72ର ଆମେ ଦୁଇଟା ସଂଖ୍ୟା ଅଛେ, ପୂର୍ବବର୍ତ୍ତୀ ଆଉ ପରବର୍ତ୍ତୀ, ସେଥିଲାଗି 72କେ 2 ଥି ହରଣ କର୍ମା, ଯେନ୍ଟାକି 2 ତିରି 6 ଆଉ 1 ଆଉ 2 12 ହେଲା, 2 ଶୂନ 12 ହେଲା, 36 ହେଲା। 36ର ପୂର୍ବବର୍ତ୍ତୀ ସଂଖ୍ୟା 35 ଆଉ 36ର ପରବର୍ତ୍ତୀ ସଂଖ୍ୟା 37। 35 ଆଉ 37, ଇ ଦୁଇଟାକେ ମିଶେଇ ଦେଲେ ଆମେ 72 ପାଇସୁଁ। ତ ଆମକୁ ପ୍ରଶ୍ନ ହେଇଛେ, ଯେଉଁ ସଂଖ୍ୟାର ପୂର୍ବବର୍ତ୍ତୀ ଓ ପରବର୍ତ୍ତୀ ସଂଖ୍ୟା ଦ୍ୱୟର ଯୋଗଫଳ 72। ଆମେ 36ର ପୂର୍ବବର୍ତ୍ତୀ ଆଉ ପରବର୍ତ୍ତୀ ସଂଖ୍ୟାକେ ମିଶେଇ ଦେଲେ 72 ପାଇସୁଁ। ଆମେ ସଂଖ୍ୟାଟା 36 ଏ, ଇଟା ଆମେ ବୁଝମା। ସେହି ସଂଖ୍ୟାରେ କେଉଁ ସଂଖ୍ୟାର 8 ଗୁଣ ମିଶିଲେ 100 ହେବ? ମାନେ 36 ସାଙ୍ଗେ ଆମେ କେନ୍ ସଂଖ୍ୟାର 8 ଗୁଣ ମିଶିଲେ 100 ହେବ କୁହାହେଇଛେ। 36 ସାଙ୍ଗେ କେନ୍ ସଂଖ୍ୟାର 8 ଗୁଣ ମିଶିଲେ 100 ହେବା, ଇଟା ଆମକୁ ପ୍ରଶ୍ନ ଅଛେ। ତ କେତେ ଗୁଣନ 8 ସମାନ 100? ଆମେ ବହରାମା, କେତେ ଗୁଣନ 8 ସମାନ 100। 36 ଅଛେ, ଯୋଗ ହେଇକରି ଅଛେ, ସମାନ ଚିହ୍ନର ବୁଝନି ଆଡ଼କେ ପଲେଇଗଲା, ଇଏ ବିଯୋଗ ହେବା। କେତେ ଗୁଣନ 8 ସମାନ 100 ବିଯୋଗ 36? 100 ବିଯୋଗ 36, 36 4 40 ହେଲା, 40 ଅଷାଠେ 100 ହେସି। ତ 100 ବିଯୋଗ 36, ଇତାର ଉତ୍ତରଟା ଆମେ 64 ପାଉଛୁ। ମାନେ କେତେ ଗୁଣନ 8 ସମାନ 64 ଆମେ ପାଇମା। ଆମେ ଆମର୍ କେତେର ସମସ୍ୟାର ସମାଧାନ ଆମେ ବୋହରି ପକାମା। କେତେ ସମାନ 64 ହରଣ 8 କର୍ମା, ଯେନ୍ଟା କି 8 ଆମେ ଉତ୍ତରଟା ପାଇଲା। 36 ସାଙ୍ଗେ ଆମେ 8 ଗୁଣନ 8 କର୍ମା, ହେଲେ 36 ଯୋଗ 8 ଅଷ୍ଟି 64, ଦୁଇଟା ମିଶିଥିଲେ ଆମେ 100 ଉତ୍ତରଟା ପାଇମା। ଗୋଟିଏ ଭାଜ୍ୟର ଭାଜକ ଭାଗଫଳର ଅଧା ଓ ଭାଗଶେଷ ଭାଜକର ଅଧା। ଯଦି ଭାଜକ 8 ହୁଏ, ତେବେ ଭାଜ୍ୟ କେତେ? ଗୋଟେ ଭାଜ୍ୟର ଭାଜକ ଭାଗଫଳର ଅଧା, ଭାଗଫଳର ଅଧାଟା ହଉଛେ ଭାଜକ। ଇଟା ଆମେ ଭାଜ୍ୟ ଆଏ ଜାନସୁଁ, ଇଟା ଆମେ ଭାଗଫଳ ଜାନସୁଁ। ଭାଗଫଳର ଅଧାଟା ହଉଛେ ଭାଜକ। ଯେହେତୁ ଅଧାଟା ଭାଜକ ଆଏ, ମାନେ ଭାଜକର ଦୁଇ ଗୁଣଟା ଆମେ ଭାଗଫଳ ଆଏ, ଇଟା ବି ଆମେ ବୁଝମା। ଭାଜକର ଦୁଇ ଗୁଣଟା ଭାଗଫଳ ଆଏ। ଏବଂ ଭାଗଶେଷ ଭାଜକର ଅଧା। ଭାଗଶେଷଟା ଭାଜକର ଅଧା ଆଏ। ଇନେ ଆମେ ଭାଗଶେଷ ପାଏମା। ଆଉ ଇଏ ଭାଜକର ଅଧାଟା ଇଏ, ମାନେ ଭାଜକଟା ଦୁଇ ଗୁଣ ଏଇଟା। ଭାଗଶେଷର ଦୁଇ ଗୁଣ ଭାଜକ ଆଏ। ଯଦି ଭାଜକ 8 ହେସି, ହେଲେ ଆମର୍ ଭାଜ୍ୟଟା କେତେ? ଇଟା ଆମେ ବହରାମା। ତ ଆମକୁ ଭାଜକ 8 ଦିଆହେଇଛେ, 8ର ଦୁଇ ଗୁଣଟା ଭାଗଫଳ ଆଏ। 8 ଗୁଣନ 2 ସମାନ 16 ହେସି। ଭାଗଶେଷର ଦୁଇ ଗୁଣଟା 8 ଏ, ସେଥିଲାଗି ଏଟାକେ 8 ହରଣ 2 କର୍ମା, ଯେନ୍ଟା କି 4 ଆମେ ପାଏମା। 4କେ 2 ଥି ଗୁଣନ କଲେ ଯାଇ ଆମେ 8 ପାଉଛୁ। ତ ଇନେ ଆମେ ଭାଜକ ଥି 8, ଭାଗଫଳ ଥି 16, ଆଉ ଭାଗଶେଷ ଥି ଆମେ 4 ପାଏମା। ଆମେ ଭାଜ୍ୟ ବହରାବାର ଫର୍ମୁଲା ଆମେ ଶିଖିଛୁଁ। ଭାଜକ ଗୁଣନ ଭାଗଫଳ ଯୋଗ ଭାଗଶେଷ। 8 ଗୁଣନ 16 ଯୋଗ 4। 16 ଅଷ୍ଟେ 128, 128 ଆଉ 4 ମିଶାମା, ଯେନ୍ଟା କି 132। 132। 132କେ ଆମେ ଯଦି 8 ଦ୍ୱାରା ଭାଗ କର୍ମା, ଆମେ 16 ଭାଗଫଳ ପାଏମା, ଆଉ ଭାଗଶେଷ 4 ପାଏମା। ଆଉ 16ଟା 8ର ଦୁଇ ଗୁଣ ଏ, ମାନେ 8ଟା 16ର ଅଧା ଏ। ଭାଗଶେଷର ଦୁଇ ଗୁଣଟା ଭାଜକ ଏ। ଭାଜକର ଅଧାଟା ଆମେ ଭାଗଶେଷ, ଇ ପ୍ରକାର ଆମେ ଜାନ୍ମା। ତ 16 ଅଷ୍ଟେ 128 ଆଉ 4 ମିଶାମା ଆମେ 132, ଇଟା ଆମେ ଉତ୍ତର ପାଇଲା। ଗୋଟିଏ ସଂଖ୍ୟାର 9 ଗୁଣରେ ତାର 3 ଗୁଣ ଯୋଗ କଲେ ସଂଖ୍ୟାଠାରୁ 220 ଅଧିକ ହେଲା, ତେବେ ସଂଖ୍ୟାଟି କେତେ? ଗୁଟେ ସଂଖ୍ୟାର 9 ଗୁଣନେ ତାର 3 ଗୁଣ ମିଶେଇ ଦେଲେ ସଂଖ୍ୟାନୁ 220 ଅଧିକ ହେସି, ହେଲେ ସଂଖ୍ୟାଟା କେତେ ଏ? ଆମେ 9 ଗୁଣ ଯୋଗ 3 ଗୁଣ ସମାନ 12 ଗୁଣ ଏ। 12 ଗୁଣନୁ ଆମେ 1 କମ୍ କରିଦେମା, ଯେନ୍ଟା କି 11 ଗୁଣ ହେଲା। 11 ଗୁଣକେ 220, ଇଟା ଆମେ ବୁଝମା। 9 ଆଉ 3 12 ହେଲା, 12ନୁ 12 ଗୁଣ ବିଯୋଗ 1 ଗୁଣ ସମାନ 11 ଗୁଣ ହେଲା। 11 ଗୁଣକେ ଆମେ 220, 1 ଗୁଣକେ ସମାନ 220 ହରଣ 11 କର୍ମା, ଯେନ୍ଟା କି ଆମେ 20 ପାଇସୁଁ। 1 ଗୁଣଟା ଆମର୍ 20 ହେ। ତ 20ଟା ଆମର୍ ଉତ୍ତର ହେ। ଇନେ ଆମେ ଦେଖମା, 9 ଗୁଣନେ 3 ଗୁଣ ମିଶାମା, ଅର୍ଥାତ୍ 9 ଆଉ 3 12, 12 ଗୁଣ କରିଦେମା। 20 ଗୁଣନ 12 କରିଦେମା, ଯେନ୍ଟା କି 240 ହେସି। 240ଟା ଆମର୍ 20ନୁ ଇଏ 220 ଏତକା ହେ। 240 ବିଯୋଗ 20 କରିଦେମା, ଯେନ୍ଟା କି ଆମେ 220 ପାଇସୁଁ। ତ ତ ଏଥିଲାଗି ଆମର ଉତ୍ତରଟା 20।